ଏ ନୁନି। କାଣା ହେଲା? ପତରା ମାତା ହେଲେ। ହଁ। କହି ପାରବେ ତ ଲୋ? ହଁ, ବୋଲଛନ୍ ତ। ହେନ୍ତା କେଁ? ହଁ, ହଁ। କହ ହେ ମୋହନ, ମୋର୍ ଜୀବ ଜୀବନ, ଯାହା ପଚାରୁଛି ମୁହିଁ। ହେ କହ ହେ ମୋହନ, ମୋର୍ ଜୀବ ଜୀବନ, ଯାହା ପଚାରୁଛି ମୁହିଁ। ଗୋଟି ଗୋଟି କରି ଏ ସଭା ମଧ୍ୟରେ ମତେ ତ ଦେବ ବୁଝାଇ। ମୋହନ, ସଭାରେ କହ ବୁଝାଇ। ଏ ନୁନି, ଆର୍ ଶିକ୍ଷା କରିବାକୁ କେଉଁ ଗୁରୁ ଗୃହେ କରିଥିଲ ହେ ଗମନ? କେତେ ଦିନ ତୁମ ପାଠ ପଢ଼ା ବାବୁ କରିଲ ତୁମେ ସମ୍ପୂର୍ଣ୍ଣ? ମୋହନ, କେଉଁ ବିଦ୍ୟା ଶିଖା ପୂର୍ଣ୍ଣ? ଯଦି କୃଷ୍ଣ ଭଗବାନ ଆସିଛନ୍ ବୋଇଲେ, ହଁ। କୃଷ୍ଣ ଭଗବାନ କେନ୍ ଆଶ୍ରମରେ ପାଠ ପଢ଼ିଛନ୍? ହଏ। ଗୁରୁଙ୍କର ନାମ କାଣା? ହଁ। କାଣା କାଣା ପଢ଼ିଛନ୍, କେତେ ଦିନ ପଢ଼ିଛନ୍, କେତେ ଦିନରେ ତାଙ୍କର ଶିକ୍ଷା ଶେଷ ହେଇଛେ? ହଏ, ହଏ। ଏବଂ ଶେଷରେ ଗୁରୁଙ୍କୁ କାଣା ଦକ୍ଷିଣା ଦେଇଛନ୍? ସତେ କେଁ? ଇ କଥାଟାକେ ଯଦି ବୁଝେଇ ଦେବେ, ହଁ। ତାହେଲେ କୃଷ୍ଣ ଭଗବାନ ବୋଲି କହେମା ଲୋ। ସତେ କେଁ? ନାଇଁ କାଁ? ହଁ। ଯ କହେବ ଯ। ନାଗ ବାବୁ। ହଁ। ଇ କଥା କହି ପାରବ ତ ପିଲା? ଇ କଥା କହିଦେଲେ ଦେବ କାଁ ବୋଲ ତ? ନା ଗୋ। କାଁ ହେଲା ଗୋ? ହିଟା କହେଲେ ଦେବ। କାହିଁ ମରୁଛ? କହେ ତ ବଏଲେ। ପାକ୍ୟା ହେଲେ ଏଇକରି କହି ପାରସ କେଁ? କେରେ ଏଇକରି କହ। ବର୍ଷା ଭୁରେ ଭୁରେ ପଡଲା ନ। ହଏ। ଦେବା ବଏଲେ କହ, କହିଦେବୁ। କାଣା ସେଟା? ଦହି ମହି ଟିକେ ଗୋ, ଆମେ ନା ଗୋ, ଆମର ଦହି ଖାଉ। ହଏ। ଆମେ ଯେନ୍ଟା ପଚରେଇଛୁ ପହିଲା କୁହ। ପହିଲା କହେଲେ ଦେବ। ହଏ। ସଖା, କେତେ ପ୍ରଶ୍ନ କରୁଛନ୍ ଦେଖୁଛୁ? ହଁ। କୃଷ୍ଣ ଭଗବାନ କାହାର ସାଙ୍ଗେ ପାଠ ପଢ଼ି ଯାଇଥିଲେ? ବେଶ। କେଉଁ ରାଜ୍ୟରେ ପାଠ ପଢ଼ିଥିଲେ? ହଁ। ତାଙ୍କର ଗୁରୁ କିଏ? ହଁ। କାଏଁ କାଏଁ ପାଠ ପଢ଼ିଥିଲେ? କେତେ ବର୍ଷ ପାଠ ଶେଷ କରିଥିଲେ? ବୁଆ ଗୋ, ଗୁଟେରେ ତ ଉଞ୍ଚା ବୁଆ ହେଇଗଲ ନା, ଆର୍ 80ଟା ପରେ କହୁଥିଲେ। କାଁ ବୋଇଲ? ଗୁରୁ ଦକ୍ଷିଣା କାଣା ଦେଇଥିଲେ? ହଁ। ଗୁଟେରେ ଉଞ୍ଚା ବୁଆ ହେଇଗଲ। ଏ ମା, ତୋରଟା ଖୁଲିକରି ଶୁଣ। ସଖା, ହଁ। ଇଟା ତ କହିଦେମା, କହିଦେମା। ହଁ। ତାମାନେ ଇଛିନ୍ ଦେଇଥିଲାଟା ଫିରେଇ ଦେମା। ବେଶ, ବେଶ। ନାଇଁ କାଁ? ହଁ। ଏ ଶୁଣ ସଜନୀ, ମତେ ପଚାରିଲ ପାଠ ପଢ଼ାର ବାଣୀ ଗୋ, ଶୁଣ ସଜନୀ। କିଏ କିଏ ପାଠ ପଢ଼ି ଯାଇଥିଲୁ? ଆମେ ତିନି ଭାଇ ପାଠ ପଢ଼ି ଗଲୁ। ଆମେ ତିନି ଭାଇ ପାଠ ପଢ଼ି ଗଲୁ, ପାଠ ପଢ଼ି ଗଲୁ। ସଖା, କିଏ କିଏ ପାଠ ପଢ଼ି ଗଲୁ? ଆଗୋ ସୁଦାମାର ସଙ୍ଗେ ବଳରାମ ପୁଣି ଗୋ, ଶୁଣ ସଜନୀ। ମତେ ପଚାରିଲ ପାଠ ପଢ଼ାର କାହାଣୀ ଗୋ ଶୁଣ ସଜନୀ। ହଁ। ଇନେ କେନ୍ତା ବାଜବା? କେନ୍ତା ବାଜବା ଗୋ? ତିରିଗିଡ଼ି ଦିଗି ଯାହା କି ହିନ୍ଦା ତା କି ହିନ୍ଦା। ତିରିଗିଡ଼ି ଦିଗି ତା ଯେନ୍ତା କେ ହେନ୍ତା। ତିରିଗିଡ଼ି ଦିଗି ଯାହା କି ହିନ୍ଦା ତା କି ହିନ୍ଦା। ତିରିଗିଡ଼ି ଦିଗି ତା ଯେନ୍ତା କେ ହେନ୍ତା। ବକୁଆ ବନଉଛନ୍। ହଏ, କିଏ କହୁଛେ ଏଟା? କହୁଛେ, କି ବିଛି ନାଇଁ। ଇଟା ମୋର୍ ସାନ୍‌ଟା କହେବା। ଟୁଁଡ଼େ ମରୁଛନ୍ ଆର୍ ସାନ୍‌ଟା। ହେତାର କାଇଁ ଜୀବନ ଅଛେ ଯେ କହେବା? ଏ ମା, ଇତାର ସିନା ଜୀବନ ନାଇଁ ନ। ହଁ। ଇତାକେ ଚିହ୍ନିଛୁ? କାହାକେ? ଏ ବା, ତମକୁ ତ। କିଏ? କିଏ? ଗଣେଶର। ଗଣେଶର ଇନକେ କାହିଁ ଆସବେ? ହଏ। ଇନକେ? ହଁ। ଡଣକରି ଆଇଛେ। ଦେଖ ଲୋ, ଗଣେଶ ଭଗବାନ ପରେ ଡଣକରି ଆସବେ। ଆରେ ସତ୍ୟ ଯୁଗରୁ ଗଣେଶର ହଉଛେ ବାଦ୍ୟକାର। ହଁ। ଆର୍ ନାରଦ ହଉଛେ ବୀଣାକାରୀ, ସେ ହଉଛେ ଗାନ ବାଲା। କେନ୍ତା କହବା ଯେ କହୁ ତ ଦେଖମା। ଶୁନୁ, ଦେଖା ବୋଲବା। ହଏ। ତିରିଗିଡ଼ି ଦିଗି ଯାହା କି ହିନ୍ଦା ତା କି ହିନ୍ଦା। ତିରିଗିଡ଼ି ଦିଗି ତା ଯେନ୍ତା କେ ହେନ୍ତା, ଯେନ୍ତା କେ ହେନ୍ତା, ଯେନ୍ତା କେ ହେନ୍ତା ବୋଲବା। ହଏ, ହଏ। ଯେନ୍ତା କେ ହେନ୍ତା, ଯେନ୍ତା କେ ହେନ୍ତା, ଯେନ୍ତା କେ ହେନ୍ତା। ପୁରା ରାଇଟ୍। ଇହାଦେ ପୁରା ରାଇଟ୍ ହେଲା। ତମର ଜିନିଷ ବି କହୁଛେ, ପୁରା ରାଇଟ୍। ନା ଗୋ। କାଏଁ ହେଲା? ତମେ ଟିଚର ଥିଲ କାଁ ଗୋ? କାଏଁ ହେଲା ଯେ? ମାଷ୍ଟର ଥିଲ କାଁ? କେନ୍ତା? ନାଇଁ, ତମେ ବୋର୍ଡ ପରୀକ୍ଷାଟା ମାର୍କ ଦଉଛ ଯେ ନା ହୋ। ଶୁଭ ବେଳା ଜାଣି ଗୋ ଧନ, ବାହାରିଲୁ ଗୋ ତିନି ଜଣ। ଏ ଶୁଭ ବେଳା ଜାଣି ମୋର ଧନ ଗୋ, ବାହାରିଲୁ ଗୋ ତିନି ଜଣ। ହେ ପାଦ ଗମନରେ ଗମନ କରିଲୁ, ଏ ପାଦ ଗମନରେ ଗମନ କରିଲୁ, ଗମନ କରିଲୁ। ଆଗ କେତେ କଷ୍ଟେ ତିନି ଭାଇ ସଜନୀ ଗୋ, ଶୁଣ ସଜନୀ। ମତେ ପଚାରିଲ ପାଠ ପଢ଼ାର ବାଣୀ ମୋର, ଶୁଣ ସଜନୀ। ସଖା, କେନ୍ କେନ୍ ବାଟେ ଯାଇଥିଲୁ ଯେ ମନ ଦେଇକରି ଶୁଣୁଥାବ। ହେ, ବାଟର କଥା ଶୁନ, ହେ, ବାଟର କଥା। ଆଗୋ ଆମ୍ଭେ ତିନି ଭାଇ ପାଦ ଗମନରେ ଗୋ, କରିଲୁ ମାଇ ଗମନ। ହଁ, ହଁ। ଆଗୋ 3 ଦିନ ଅନ୍ତେ ଗୋ ଡାହାଳ ଦେଶରେ। ହଁ, ହଁ। 3 ଦିନ ଚାଲିଗଲୁ, ଡାହାଳ ଦେଶରେ ସୂର୍ଯ୍ୟ ଅସ୍ତ ହେଲା। ହଏ, ହଏ, କେନ୍ତା କଲ? ଆର୍ ସେ ଦେଶେ କଲୁ ବିଶ୍ରାମ ଗୋ ସଜନୀ। ସେ ସ୍ଥାନେ କଲୁ ବିଶ୍ରାମ। 3 ଦିନ ଚାଲି ଚାଲି ଯେତେବେଳେ ଗଲୁ, ଡାହାଳ ଦେଶରେ ସୂର୍ଯ୍ୟ ଅସ୍ତ ହେଲା ଯେ ରାତିରେ ସେଠାନେ ଇ ରାଜପୁତ୍ର ମାନେ ବି ଚାଲି ଚାଲିକରି ପାଠ ପଢି ଯାଏସନ୍। କାଁ କର୍ମା ଗୋ, କଷ୍ଟ ନାଇଁ କଲେ କୃଷ୍ଣ ନାଇଁ। ହଁ, ହଁ। ଆଗୋ ମୋର ଧନ। କହ, କହ। ତମେ ବି କର। ସଖା, ହଁ। ଡାହାଳ ଦେଶରୁ ଯେତେବେଳେ ବାହାର ହେଲୁ, କେନକେ ଗନୁ? କେନକେ? ଇ ମନ ଦେଇକରି ଶୁଣୁଥ। କହ, କହ। ଆଗୋ ଡାହାଳ ଦେଶରୁ ବାହାର ହୋଇଣ ଗୋ, ବ୍ରହ୍ମ ନଦୀ ତୀରେ ଗଲୁ। ବ୍ରହ୍ମ ନଦୀ ତୀରେ। ଆଗୋ ବ୍ରହ୍ମ ନଦୀ ଠାରେ ସ୍ନାନ କରିଣ। ହଁ, ହଁ। ମାଇ ଗୋ ବ୍ରହ୍ମ ନଦୀ ଠାରେ ସ୍ନାନ କରିଣ। କହ, କହ। ଆର କୋଳାହଳ ପର୍ବତ ଗଲୁ ଗୋ ସଜନୀ। ସେ ପର୍ବତକେ ଡେଇଁଲୁ। ସଖା, ବ୍ରହ୍ମ ନଦୀରେ ସ୍ନାନ କରିକିରି କଳାହଳ ପର୍ବତକେ ଚଢ଼ନୁ। କଳାହଳ ପର୍ବତକେ ଚଢ଼ିଲ। କଳାହଳ ପର୍ବତ ଚଢ଼ି ପାରିନୁ, ସେପଟେ କେନ୍ ରାଜ୍ୟ ପଡ଼ଲା? କେନ୍ ରାଜ୍ୟ ପଡ଼ବା? ଆଗୋ କଳାହଳ ପର୍ବତ ଚଢ଼ି ଗୋ ସଜନୀ, ଚୁଡ଼ଙ୍ଗ ଦେଶକେ ଗଲୁ। ହଁ, ହଁ। ଆଗୋ ଚୁଡ଼ଙ୍ଗ ଦେଶରୁ ଗୋ ବାହାର ହଇନୁ। ହଁ, ହଁ। ଆର୍ ସରସ୍ୱତୀ ନଦୀ ଗଲୁ ଗୋ ସଜନୀ, ସେ ନଦୀରେ ସ୍ନାନ କଲୁ। ଆଗୋ ସରସ୍ୱତୀ ନଦୀରେ ସ୍ନାନ କରିଣ ଗୋ, ଶୁଣ ମୋର ନାରୀ ରତନ। କହ, କହ। ଆଗୋ ସେଇ ନଦୀରୁ ପୁଣି ଆର୍ ବାହାର ହୋଇଲୁ। ବେଶ, ବେଶ। ଆର୍ ପରଶୁରାମ ଭେଟିଲୁ ପୁଣ ଗୋ ସଜନୀ, ଭେଟିଲୁ ଗୋ ପରଶୁରାମ। ଆଗୋ ପରଶୁରାମକେ ମୁଇଁ ଦର୍ଶନ କରିଣ ଗୋ, କାଞ୍ଚନ ପର୍ବତ ଗଲି। ହଁ, ହଁ। ଆରେ କାଞ୍ଚନ ପର୍ବତ ଡେଇଁ ଗୋ ସଜନୀ। ହଁ, ହଁ। ମାଇ ଗୋ, କାଞ୍ଚନ ପର୍ବତ ଡେଇଁ ଗୋ ସଜନୀ। ହଁ, ହଁ। ନର୍ମଦା ନଦୀକେ ଗଲି ଗୋ ସଜନୀ, ନଦୀରେ ସ୍ନାନ କଲି। ସଖା, ସେ ନର୍ମଦା ନଦୀରେ ଯେତେବେଲେ ସ୍ନାନ କଲୁ, ଆଗୋ ନର୍ମଦା ନଦୀରେ ସ୍ନାନ କରିଲୁ, ଶୁଣ ମୋର ନାରୀ ରତନ। ହଁ, ହଁ। ଆଗୋ ସେଇଠାରୁ ଆମେ ଗୋ ଗମନ କରିଲୁ। ହଁ, ହଁ। ଆର୍ ଗଲୁ ବ୍ୟାସର ଆଶ୍ରମ ଗୋ ସଜନୀ, ଗଲୁ ବ୍ୟାସଙ୍କର ଆଶ୍ରମ। ଆଗୋ ବ୍ୟାସଙ୍କର ଆଶ୍ରମେ ନାରଦ ଦେବର୍ଷି ଗୋ ପାଦୁକା ମନ୍ତ୍ରଟେ ଦେଲେ। କାଣା ଦେଲେ? ନାରଦ ଦେବର୍ଷି ବ୍ୟାସଙ୍କର ଆଶ୍ରମରେ ପାଦୁକା ମନ୍ତ୍ର ଦେଲେ। ପାଦୁକା ମନ୍ତ୍ର ବୋଇଲେ କାଣା, ସେଟା କାଣା ହେସି? ଆଗୋ ସେ ପାଦୁକା ମନ୍ତ୍ର ଦ୍ୱାରା ଗୋ ଯହିଁ ସୁମରିବ। ହଁ, ହଁ। ଆର୍ ତହିଁ ଚଳି ଯିବ ବଳେ ଗୋ ସଜନୀ। ତିନି ଭାଇ ଗଲୁ ଭଳେ। ସଖା, ଆଗୋ ପାଦୁକା ମନ୍ତ୍ରକେ ଆତ୍ମାରେ ସୁମରି ଗୋ, ରୋହିଣୀ କୁଣ୍ଡକେ ଗଲୁ। ହଁ, ହଁ। ଆଗୋ ରୋହିଣୀ କୁଣ୍ଡରେ ସ୍ନାନ ସାରିଣ। ହଁ, ହଁ। ସଖା, ରୋହିଣୀ କୁଣ୍ଡରେ ସ୍ନାନ ସାରିକରି କେନକେ ଗଲୁ? କେନକେ ଗଲୁ? ଆରେ ଅବନ୍ତୀ ନଗରକେ ଗଲୁ ଗୋ ସଜନୀ। ମୋର୍ ଗୁରୁର ଗାଁ ଅବନ୍ତୀ ନଗର। ଅବନ୍ତୀ ନଗରରେ ତମର ଗୁରୁ? ଗୁରୁର ନାଁ କାଣା ଜାନିଛ? କାଣା? ଆର୍ ଶାନ୍ତିପନି ମୋର ଗୁରୁ। ସଖା, ଆରେ 2 ମାସ 4 ଦିନ ଗୋ ସଜନୀ ମୁଇଁ ବିଦ୍ୟା କରିଲି ସମ୍ପୂର୍ଣ୍ଣ। କାଣା, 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 କାଣା? 2 ମାସ 4 ଦିନରେ ବିଦ୍ୟା ଶିକ୍ଷା କରି। 2 ମାସ 4 ଦିନରେ ତମର ପାଠ ପଢା ସରିଗଲା? ସରିଗଲା। ହେନ୍ତା ପାଠ ପଢୁଥିବ ତମେ। ହଏ, ଲୁକ ବରଷ ବରଷ ପଢୁଛନ୍। ଆମେ ଗୁଟେ କ୍ଲାସ ପଢବାର୍ ଲାଗି ବର୍ଷେ ଲାଗୁଛେ। ହଏ। ଆର୍ 2 ମାସ 4 ଦିନରେ ସେ ବାବୁ ପରେ ପାଠ ପଢିଦେଲେ, କାଣା କାଣା ପଢିଲେ ଯେ କି? ତମେ ବି ଠିକ ବୁଝିଛ। କେନ୍ତା? ଅଙ୍ଗନବାଡି ପରେ 3 ବରଷ ପଢବାକେ ପଡୁଛେ। ହଁ। ଅଙ୍ଗନବାଡି ଗଲେ ଖାଲି 3 ବରଷ ପଢବୁ। ରାଇଟ। ତ 2 ମାସ 4 ଦିନରେ କାଣା ପଢିଛନ୍ ବାବୁ? କାଣା ପଢିଥିବା? ଅଖ, ଚକ, ଅନ, କର, ଖର, କର, ଖର, ଗ, ଘ। ତତେ କାଣା କାଣା ଦଉଛନ୍ ଗାଁ ବୋ? କିଏ? ସେମାନେ। ହଁ, ମତେ ଦେସନ୍ ତ। ହେଥିଲାଗି ହେମାନଙ୍କର ପଲଟେ ହଉଛୁ। ମୁଇଁ ବୁଆ ଧର୍ମ ଯୁଧିଷ୍ଠିର ବୋଇଲେ ଚଲବା, ମୁଇଁ ସବୁ ଆଡ଼ର ଲୋକ୍। ମୁଇଁ ବିଲକୁଲ ଅସତ୍ କଥା କହେନି। ଧର୍ମ ଯୁଧିଷ୍ଠିର ନେଇ ବୋଲବୁ। କାଁ ହେଲା ଯେ? ହେ ଛୋଟ ଥିଲା ଆର୍ ଗୁଟେ ବେଙ୍ଗକେ ଗୁଢିଟେ ମାରିଦେଲା ଯେ ବିରାଟ ରାଜା ପଶା ଖାଟି ମାରିଥିଲା ଏ କପାଲେ, ସୁର ପାଇଛୁ? ହଁ, କପାଲ ତ ଫାଟିଥିଲା, କାଁ ହେଲା ଏଥର? ନାଇଁ ତ ମରି ବଞ୍ଚିଛେ ନା ବୋ। ଆର୍ ଯୁଧିଷ୍ଠିର କେଦାର ବୋଲସୁ, ତେ ତ ଜମିଚ କହିଥିଲା ବୋ। ଏଥିର୍ ଲାଗି ତ ମୁଇଁ ହେଲେ ସତ୍ କଥା କହୁଛେଁ ବୋଲୁଛେଁ। ସଖା। ନାଇଁ, କାଣା କାଣା କେତେ ଦିନେ ଶିଖିଲ? ମାଇ ପୁତ୍ର। ଯଦି 2 ମାସ 4 ଦିନ ପଢ଼ଲ, ହଁ। କେନ୍ ଦିନେ କାଣା କାଣା ପଢ଼ିଛ? ହଁ। କାଁ ଦିନେ କେନ୍ ପାଠ ପଢ଼ିଛୁ? ସାହିତ୍ୟ, ଇତିହାସ, ବିଜ୍ଞାନ, ଗଣିତ, ଭୂଗୋଳ, ଇଂରାଜୀ। ହଁ, ଇଂଲିଶ କେତେ ଦିନେ ଶିଖିଲୁ ଯେ କହେବୁ? ସଖା। ହଁ, ବିଲା। କେନ୍ତା କେନ୍ତା ପାଠ ପଢ଼ିଛି ଜାଣିଛୁ? ହଁ, ହଁ। ଆଗୋ ପ୍ରଥମରେ ମୁଇଁ ତ୍ରିଫଳା ଲେଖିଲି ଗୋ, ବିଫଳା ଲେଖିଲି ପୁଣ। ଆଗୋ ଅଞ୍ଜନ ବ୍ୟଞ୍ଜନ ଗୋ ଧରଣ ଧାରଣ। ଆର୍ ସ୍ତମ୍ଭନ ମହନ ପୁଣ ଗୋ ସଜନୀ। ପୁଣି ବୈଶ୍ୟ ଉଚ୍ଚାଟନ। ଆଗୋ ବୈଶ୍ୟ ଉଚ୍ଚାଟନ ତୁଲେ ଗୋ ସଜନୀ ମୁଇଁ ଶିଖିଲି 15 ଦିନ। ହଁ, ହଁ। ମୁଇଁ ଏତ୍କି ପାଠକେ 15 ଦିନ ପଢ଼ିଥିଲି। ଧରଣ ଧାରଣ ବୈଶ୍ୟ ଉଚ୍ଚାଟନ। ବୈଶ୍ୟ ଉଚ୍ଚାଟନ। ଏତ୍କିକେ 15 ଦିନ। ତ୍ରିଫଳା ବିଫଳା। ହଁ। ଏତ୍କି ପାଠକେ 15 ଦିନ ପଢ଼ିଲି। 15 ଦିନ ଲାଗଲା। ହେଲା? ହଁ, ତାପରେ? ଆର୍ ହେତ୍କି ଦିନ? ଆର୍ ଅଛେ ବା? ଆର୍ କେତେ ଦିନ ବାକି ଅଛି ଯେ? ସଖା। 15 ଦିନ, 2 ମାସ। ତାପରେ କେନ୍ ପାଠ ପଢ଼ିଛେଁ? 15 ଦିନ ପରେ। ଆଗୋ 12 ରାଶି ତୁଳେ 15 ତିଥି ଗୋ 27 ନକ୍ଷତ୍ର ଧନ। ଆଗୋ ନାଗାନ୍ତକ ଯୁଗାନ୍ତକ ଗୋ ସଜନୀ। ଆଗୋ ନାଗାନ୍ତକ ଯୁଗାନ୍ତକ ଗୋ ସଜନୀ। ଆର୍ ସ୍ଥିତି କଳ୍ପ ପରିମାଣ ଗୋ ସଜନୀ। 1 ମାସରେ ସମ୍ପୂର୍ଣ୍ଣ। ମାସେ ଆର୍ 15 ଦିନ। ଇ 27 ନକ୍ଷତ୍ର ଶିଖବାର୍ ଲାଗି ମାସେ ଲାଗଲା। ଆମେ ତ ହେଟା ସେ ଗିଳି। ଆର୍ 12 ରାଶି କାହିଁ ଗଲା? ମାତ୍ର 12 ରାଶି। 15 ତିଥି କାହିଁ ଗଲା? ହେଟା ମାନେ କାଣା? 15ଟା ନାଁ ତ, ସେଟା 15ଟା ନାଁ, ସେଟା 27ଟା ନାଁ। ଯୁଗାନ୍ତକ ନାଗାନ୍ତକ ବୋଇଲେ କାଣା ଜାନିଛ ତୁମେ? କାଣା ସେଟା? ଯୁଗାନ୍ତକ ନାଗାନ୍ତକ? ଖାଇଲେ ଶୁଇବାରଟା ଜାନିଛନ୍। କାଣା? ଆର୍ କାଁ କାମ ନାଇଁ? ହଁ। ମାସେ ଆର୍ 15 ଦିନ ଗଲା। ତମର ପିଲାମାନଙ୍କର କାମ ଅଛି। ଆର୍ କେନ୍ କେନ୍ ପାଠ ରହେଲା ଜାନିଛ? ଆଗୋ। ହଁ। ଆର୍ କେନ୍ କେନ୍ ପାଠ ରହେଲା ଜାନିଛ? ଆର୍ କାଣା କାଣା ରହେଲା? ଆଗୋ ଚାରି ଯୁଗ ମାଇ ଗୋ ଚାରି ମଠ ସାତେ ଗୋ ଶିଖିଲି ଗୋ ପ୍ରାଣ ଧନ। ସଖା, ଆଗୋ ସିଦ୍ଧିରସ୍ତୁ ଚାରି କ୍ଷର ରାଧା ମାଇ। ଆଗୋ ସିଦ୍ଧିରସ୍ତୁ ଚାରି କ୍ଷର ରାଧା ମାଇ। ଆର୍ ଚାରି ବେଦ ପଢ଼ିଲି ପୁଣ ଗୋ ସଜନୀ, ଶିଖିଲି 19 ଦିନ। 15 ଦିନ, ହଁ। 30 ଦିନ, ହଁ। ଆର୍ 19 ଦିନ ଟିକେ ହିସାବ କର। ହେଟା ଆମେ କେନ୍ତା ପାଠ ପଢ଼ିଛୁ ଯେ ଜାନମୁ? ଆମେ କେନ୍ତା ସୁର ପାଇମୁ? ଗଲା ଛାଡ଼ିଦେଲ ଗୋ? କେତେ ଗଲ ଆର୍ ଛାଡ଼ଲ ବୋଇଲେ? ସ୍ତ୍ରୀ ନାରୀ କାଣା ଜାନବେ? କାଁ ଜାନବେ? ଏଥିର୍ ଲାଗି କଲି ଯୁଗେ ମାଳିକାରେ ଲେଖିଛେ ଭୀମ ଭୋଇ ସନ୍ତ କବି। କାଣା ବୋଲି ଲେଖିଛନ୍? ସ୍ୱଭାବେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। ହଁ। ଯଦି ପଢ଼ିବ ବେଦ ପୁଥି ନିଶ୍ଚୟ। ନିଶ୍ଚୟ ହେବେ ସେ ଅସତୀ। ଦେଖୁଛ ଲୋ। ଆଗୋ, ଆମେ ଯେତେ ଅସତୀ ଆର୍ ସ୍ୱଭାବେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। ଇମାନେ କିଏ ଫୋନ କରିଛେ ନାଇଁ? ନିଜେ ନାଇଁ ଭାବି ପାରବାର, ତାହେଲେ ତମେ ମାନେ କେତେ ତଲେ ଅଛ ଯେ? କିଏ? ଆମେ କେଭେ ତଲେ ନି ରହୁଁ, ଆମେ ନାରୀ ଯାଇକି ପ୍ରାଇମ ମିନିଷ୍ଟର ହେଇ ସାରଲାନ। ଆର୍ ବେଦ ପୋଥି ପଢ଼ିଲେ ଅସତୀ ହେଇଯିବା। ଅସତୀ ବୋଇଲେ କାଣା କୁହ ତ? Prime minister. ଅସତୀର ତାତ୍ପର୍ଯ୍ୟ କାଣା? ଅସତୀ। ଅସତୀ। ହଁ। ସ୍ୱଭାବେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। ଯଦି ବ ପଢ଼ିବ ବେଦ ପୁଥି ନିଶ୍ଚୟ ହେବ ସେ ଅସତୀ। ହଁ। ଅସତୀ ବୋଇଲେ କହୁଛନ୍। ଅସତୀ ବୋଇଲେ କାଣା କହ ବୋଲୁଛନ୍? ଅରେ ଅନ୍ୟ ପୁରୁଷେ ଦେବେ ମନ। ବେଶ। ଅସ। ହଁ। ସରେ। ଆଗୋ, ତମେ ପିଲାମାନେ ବଢ଼ିଆ ସତିଆଟା। ଆଗୋ। ସରେ। ତମେ ଅରେ ଅନ୍ୟ ପୁରୁଷେ ଦେବେ ମନ। ହଁ। ସମ୍ପତ୍ତି ଯେ ଧନ। ତୀରେ ସ୍ଥିର ନ ରହେ ତାର ମନ। ହେଟା ତୁମର ମନ ଗଢ଼ା କଥା ନାଇଁ କହ। ଅଲଗା ପୁରୁଷେ ଯଦି ମନ ଦେଲେ, ହଁ। ତୁଇ ଚାକରି କରିକିରି 2 ଲାଖ ବି ଆନ ତ। ଆନ, ମାସକ 3 ଲାଖ କମା। ତୋର ଠାନେ ଆର୍ ମନ ନାଇଁ ନ। ହଁ। ସ୍ଥିର ନ ରହେ ତାର ମନ। ହଁ। ଲକ୍ଷ୍ମୀ କେତେବେଲେ ଛାଡ଼ିକିରି ପଲେଇ ଯିବେ, ତମର ଭଣ୍ଡାର ଘର ଫାଡ଼ିକିରି ପଲେଇ। ଆରେ ବେଟା, କଥା କହି ଜାନଛ। ଇ ସତର ଲକ୍ଷ୍ମୀ ତ ଯଦି ଅସତୀ ହେଲା ବୋଇଲେ ଆର୍ କେନ୍ ଲକ୍ଷ୍ମୀକେ ତୁଇ ଆର୍ ଆନୁଛୁ? ବୁଆ ଗୋ, ତମେ ମାନେ ପାନିରେ ସର ପାରସ। କିଏ? ସଖା। ଆମେ ନିଜେ ଜଗନ୍ନାଥ ବଳରାମ। ଆଗୋ 2 ମାସ 4 ଦିନ ଗୋ ସଜନୀ ମୋର ପାଠ ହଇଲା ସମ୍ପୂର୍ଣ୍ଣ। ସମ୍ପୂର୍ଣ୍ଣ। ଆଗୋ ଆସିଲା ବେଲରେ ମୁଇଁ ଗୁରୁଙ୍କର ଦକ୍ଷିଣା। ହଁ, ହଁ। ଆଗୋ ଆସିଲା ବେଲରେ ମୁଇଁ ଗୁରୁଙ୍କର ଦକ୍ଷିଣା ଆର୍ ଦେଇଥିଲି ପ୍ରାଣ ଧନ ଗୋ ସଜନୀ। ଦେଇଥିଲି ପ୍ରାଣ ଧନ। ସଖା, ପାଠ ପଢ଼ା ଯେତେବେଲେ ସମ୍ପୂର୍ଣ୍ଣ ହେଲା, ହଁ। ଗୁରୁ ମାତାକେ କୃଷ୍ଣ ଦକ୍ଷିଣା ଦଉଛନ୍। କାଁ କାଁ ଦକ୍ଷିଣା ଦେଲେ? କାଁ କାଁ? ଆଗୋ ଗୁରୁଙ୍କର ଷଡ଼ପୁତ୍ର ଗୋ ସଜନୀ ଯମରାଜା ଥିଲା ନେଇ। ହଁ। ଆଗୋ ସେହି ଯମପୁରୁ ମୁଇଁ ଷଡ଼ପୁତ୍ର ଆଣିଦେଲି। ହଁ। ଆଗୋ ସେହି ଯମପୁରୁ ଷଡ଼ପୁତ୍ର ଆଣିଦେଲି। ହଁ। କାଁ ହେଲା ଗୋ? କହ, କେନ୍ତା କରି ଆନଲ? ଆର କାଁ ହେଲା? ସେ ଯମପୁର, ତାକର ଗୁରୁମାର ଛଅଟା ପୁଅ ମରି ଯାଇଥିଲେ, ତାହାକୁ ପୁରା ଯମପୁରୁ ଆନି ଦେଇଛନ୍। ତମେ କିଏ ଆଅ ଯେ ଯମପୁରୁ ଆନବ? ଯେ ମରି ଯାଇସି କେବେ ଫେରସି? ଆଗୋ। ହଁ? ଧ୍ୟାନ ଦେଇକରି ଶୁଣୁଥ। ଶୁଣୁଛୁ ତ। ଦିନେ କେନ୍ତା କରିଥିଲେ ଜାଣିଛ? କେନ୍ତା କରିଥିଲେ? ଆଗୋ କପିଳ ମୁନି ଗୋ ଦିନେ ଯେ ସ୍ନାନ ଗଲେ ଧନ। କପିଳ ମହର୍ଷି ଦିନେ ସ୍ନାନ କରିଗଲେ। ହଁ, କାଁ ହେଲା? ସେ କେନକେ ସ୍ନାନ କରିଗଲେ? କେନକେ ଗଲେ? ଆଗୋ ନର୍ମଦା ନଦୀକୁ ଚଳିଲେ, ହସ୍ତେ ପୁଥି ବିଡ଼ା ଧରିଣ। କପିଳ ମହର୍ଷି ନର୍ମଦା ନଦୀକୁ ଦିନେ ସ୍ନାନ କରିଗଲେ। କାଣା ଧରିଥିଲେ ସେ? ଦଣ୍ଡ ଛତ୍ର ଧରିକରି। ହଁ। ତାକର ପୁଥି ଆର୍ ତାକର ଦଣ୍ଡ ଛତ୍ର ଧରିକରି ଯେତେବେଲେ ନର୍ମଦା ନଦୀର କୂଳେ ଥୋଇଦେଲେ ଆର୍ ସ୍ନାନ କରିଗଲେ। ହଁ। ଇ ସମୟରେ କେନ୍ତା ହେଲା ଜାଣିଛ? ହଁ, ହଁ। ଆଗୋ ସେଇ କାଳେ ପୁଣି ସେ ଯମରାଜନ ଗୋ, ସେ ଦଣ୍ଡ ଛତ୍ର ଫିଙ୍ଗି ଦେଲା। କେନକେ? ପାଣି? ପାଣିକେ ଦଣ୍ଡ ଛତ୍ର ଫିଙ୍ଗି ଦେଲା। ହଁ। କପିଳ ମହର୍ଷି ଜାନି ପାଇଲା। କେନ୍ତା କରି ଜାନଲେ? କେନ୍ତା କରି ଜାନି ପାଇଲା? ହଁ, ହଁ। ଆସିକରି ଯେତେବେଲେ କୋଳରେ ଖୋଜଲା, ଆର୍ ଯେତେବେଲେ କାନ୍ଦି ପକାଲା, ଧରିତ୍ରୀ ମାତା କହିଦେଲେ, ରେ କପିଳ ମହର୍ଷି, ଆର୍ ତୁଇ ନେଇ କାନ୍ଦ, ଆର୍ ଯମରାଜା ତୋର ଦଣ୍ଡ ଛତ୍ରକେ ଜଳରେ ଫିଙ୍ଗି ଦେଇଛି, କେନ୍ତା କରବୁ ଯେ ଦେଖବେ। କେନ୍ତା କଲେ? କୋପାନଳ ହେଇଗଲେ କପିଳ ମହର୍ଷି। ତେହେରୁ କେନ୍ତା ହେଲା? ଆର୍ ଯମରାଜା କାଁ ବୋଇଲେ? କାଁ ବୋଇଲେ? ଆରେ ଯମରାଜା, ତତେ ମୁଇଁ ଅଭିଶାପ ଦେବି। ହଁ, ହଁ। ତତେ କୁଷ୍ଠ ରୋଗ ହେବ ଭଲା ଯମରାଜା ରେ, କୁଷ୍ଠ ରୋଗ ହେବୁ ଭଲା। ତତେ ଆଜିର୍ ଦିନ ଅଭିଶାପ ଦଉଛେଁ, ତତେ କୁଷ୍ଠ ରୋଗ ହବ ବୋଇଲେ ଯମକେ। କୁଷ୍ଠ ରୋଗ, ଯମକେ ଫିର କୁଷ୍ଠ ରୋଗ ହେବା? ଯମ ମୁଡ଼ିଆ ମାଇଲା। କାଁ ବୋଇଲୁ? ମତେ ଯଦି କୁଷ୍ଠ ରୋଗ ହେଲେ, ମୁଇଁ କେନ୍ତା କରି ମୁକ୍ତି ପାଇମି କହ। କହ, କହ। ଇ ସମୟରେ କାଁ ବୋଲିଛନ୍ କପିଳ ମହର୍ଷି? କାଁ ବୋଇଲେ? ଆରେ ଦେବକୀର ଷୋଡ଼ ପୁତ୍ରକେ ଆଣିବୁ ରେ, ଶାନ୍ତିପନିର ଛଅ ପୁତ୍ର ଆଣିବୁ। ଦେବକୀର ଷୋଡ଼ ପୁତ୍ରକେ ଆଣବୁ, ଆର୍ ଶାନ୍ତିପନିର ଛଅଟା ପୁତ୍ରକେ ନେଇକରି ତୁଇ ଲୁକେଇ କରି ରଖିଥିବୁ। ହଁ, ହଁ। ଯେତେବେଲେ କୃଷ୍ଣ ଭଗବାନ ପାଠ ପଢ଼ି ଆସବେ, ଗୁରୁ ମାତା ଯେତେବେଲେ ଦକ୍ଷିଣା ମାଗବେ, ଆଗୋ ସେହି 12 ପୁତ୍ର ଗୋ ନେଇ ଗୋ ସଜନୀ, ଆଗୋ ସେହି 12 ପୁତ୍ର ଆର୍ ନେଇ ଗୋ ସଜନୀ, ଆର୍ ଶାନ୍ତିପନି ଗୁରୁକୁ ଦେବୁ ଷୋଡ଼ ପୁତ୍ର, ଦେବୁ। ଦେବକୀକେ ନେଇ ଦେବୁ। ତାପରେ କେନ୍ତା କଲ? ଗୁଟେ କଥା ମତେ ବହୁତ ବଢ଼ିଆ ଲାଗଲା। କାଣା? ଯେ ଯେତେ ଡୁଡୁଆ ଆସୁଥିଲେ, କହୁଥିଲେ ବିନକାର ଚରିତ୍ର ନାଇଁ ଚଲେ ବୋଲି। ହେଲେ ସକାଲ ପୁଆ ଖାଲି ଚରିତ୍ର ଚଲଲା ଆଜି। ହେନ୍ତା କାଁ? ଗଣେଶ, ଯେତେବେଳେ ଦେବକୀର ଷଡ଼ପୁତ୍ରକେ କୃଷ୍ଣ ବି ଆନଲେ, ହଁ, ହଁ। ଆର୍ ଶାନ୍ତିପନୀର ଷଡ଼ପୁତ୍ରକେ ବି ଆନଲେ। ବଲେ ଯମ ସେ ଷଡ଼ପୁତ୍ର ମାନକେ ନେଇ ମାରି, ନାଇଁ ମାରି। ଲୁକେଇକି ରଖି ଦେଇଥିଲେ। ଲୁକେଇ କରି ରଖିଥିଲା। ଆଗୋ କୃଷ୍ଣକେ ଦେଖିଲା ସେଇ ଯମରାଜା, ତାର କୁଷ୍ଠ ରୋଗ ଦୂର ହେଲା। ଆଗୋ 12 ପୁତ୍ର ଦେଇ ଗୋ ସେହି ଯମରାଜା, ଆର୍ କୃଷ୍ଣକୁ ଦଣ୍ଡବତ ହେଲା ଗୋ ସଜନୀ, ତାର କୁଷ୍ଠ ରୋଗ ଦୂର ହେଲା। ଯେତେବେଳେ ଷଡ଼ପୁତ୍ର ଆଣିଦେଲେ, ଗୁରୁ କହୁଛନ୍ କୃଷ୍ଣକେ। କାଁ ବଏଲେ? ତୋର ମାକେ ସିନା ଷଡ଼ପୁତ୍ର ଆଣିଦେଲୁ। ବେଶ, ବେଶ। ମୁଇଁ ଯେତେବେଳେ ତୋତେ ବିଦ୍ୟା ଶିଖେଇଛେଁ, ଆର୍ ମତେ ତୁଇ ଦକ୍ଷିଣା ଦେଇକରି ଯା ବଏଲେ। ବେଶ, ଗୁରୁ ପିତାଙ୍କୁ କାଣା ଦକ୍ଷିଣା ଦେଲେ? କୃଷ୍ଣ କହିଲେ ଗୁରୁକେ, ଗୁରୁ, ଆର୍ ତୁମେ କାଁ ଦକ୍ଷିଣା ମାଗବ, ମୁଇଁ ନିଶ୍ଚୟ ତୁମକେ ଦେଇଦେମି। ହଁ, ହଁ। ଯଦି ମୋର୍ ମୁଣ୍ଡକେ ବି ଦେଇଦିଅ ବଲବ, ମୁଇଁ ନିଶ୍ଚୟ ମୋର୍ ମୁଣ୍ଡକେ ବି କାଟିଦେମି ବଏଲେ। ହଁ, ହଁ। ଇ ସମାଜରେ ଶାନ୍ତିପନି ଗୁରୁ କୃଷ୍ଣ କାଁ ବୋଲୁଛନ୍? କାଁ ବଏଲେ? ଆରେ ତୋର ବିଦ୍ୟା ଶିକ୍ଷା ଦେଖି ମୁଇଁ ହଇଲି ହରଷ। ତୋର ବିଦ୍ୟା ଶିକ୍ଷା ଦେଇକରି ମୁଇଁ ଖୁସି ହେଇଗଲି ବଏଲେ। ହଁ। ମତେ ଗଲା ବେଲେ ଶ୍ରୀଫଳଟେ। କାଣା? ଗଲା ବେଲେ ମତେ ଗୁଟେ ଶ୍ରୀଫଳଟେ ଦେ ବଏଲେ। ଶ୍ରୀଫଳ ବଏଲେ କାଣା? ଶ୍ରୀଫଳ ଗୋ, ସୁଫଳ ନେ। ଶ୍ରୀଫଳ ବଏଲେ ଆମେ ନଡ଼ିଆ ବି ନି ବୋଲି ଜାନୁ। ହଁ। କେନ୍ତା? କେନ୍ତା କରି ନଡ଼ିଆ ବୋଲି ଜାନମୁ? ଶ୍ରୀଫଳ ବଏଲେ କାଣା ଜାନମୁ କାଁ? ନଡ଼ିଆ ବୋଲି ଜାନମୁ ହେଲେ। ଆମର ଆଡ଼େ ନଡ଼ିଆ ବୋଲସୁଁ। କହେବ ବଏଲେ ସିନ। ସଖା। ଯାହା ପଚରେ ଟେକ୍ନିକ ନୁ କହେବ ବଏଲେ ସିନ। ଆଗୋ, ନଡ଼ିଆ ଗୋ। ହଁ, ଠିକ ଅଛି। ମତେ ଗଲା ବେଲେ ତମେ ଯେନ୍ ପ୍ରକାର ଇଞ୍ଚରି ଇଞ୍ଚରି ନି ପଚରଉଛ, ହଁ। ଆମେ ଯେତେବେଲେ କୁଡ଼କୁଡ଼ି କୁଡ଼କୁଡ଼ି ପଚରାମୁ, ହେଟା ହେତେବେଲେ ଜାନବ। କୁରକୁରି ପଚରାବ ବଏଲେ ଦୁକାନକେ ଯ ନାଇଁ କି? ଖୁଲବେ ଯେ। ଖୁଲବେ। ହଏ। ସଖା। ତମର ଦୁକାନ ଟିକେ ଖୁଲ ନି ଯେ ଗୋ। ଆମେ କେନେ ଦୁକାନ ଦେଇଛୁ? ବା, ପରଦିନ କେନ୍ତା ସେ ପୁଡ଼ିଆ ବିକୁଥିଲ? ହେନ୍ତା ଦିନକର କଥା କହେବ ବଏଲେ। ଏ ନନି। ତମର ନନି ବସିଥିଲା ଦୁକାନେ। ଆମର ନନି ତ ସବୁବେଲେ ବିକସନ୍। ତୋର ଦୁକାନ କା ଖୁଲ ନି ଯେ ଗୋ। ଏ ବୁଆ, ଏତେ ଅନ୍ଧାର କିଏ ଖୁଲବା ଗୋ, 9 ନାଇଁ ବାଜିଲେ? କୁଡ଼କୁଡ଼ି ଗୁଟେ ଦେବୁ ଗୋ। ସତେ କେଁ? ସଖା, ଗୁରୁ କହୁଛନ୍ କୃଷ୍ଣକେ, ଆର୍ ତୋର ବିଦ୍ୟା ଶିକ୍ଷା ଦେଖି ରେ ବାବୁ ହଇଲି ହରଷ। ଆରେ ଗଲା ବେଳେ ଶ୍ରୀଫଳଟେ ଦେବୁ ନନ୍ଦ ଶିଷ୍ୟ। ଆର୍ କାଁ ବୋଲିକିରି କହୁଛନ୍? କାଁ ବୋଇଲେ? ଆରେ ଯେଉଁ ବିଦ୍ୟା ଶିଖାଇଛି ଶୁଣ ରେ କହ୍ନାଇ। ଆରେ ଅଇନ ବିଦ୍ୟା ଜାଣିଥିଲେ ମତେ ଦେବୁ କହି। ମାଇ ଗୋ। ବାବୁ ଗୋ। ତୁଇ ଯେନ୍ ବିଦ୍ୟା ଶିଖେଇଛେ ତୋତେ, ହଁ। ଅଲଗା ବିଦ୍ୟା ଯଦି ଜାଣିଛୁ ମତେ କହିଦେ ବୋଲଛନ୍ କୃଷ୍ଣ। ବଲେ କାଇଁ ବିଦ୍ୟା ଜାଣିଥିଲ ଯେ କହେଲ? କୃଷ୍ଣ ଭଗବାନ କେନ୍ତା କଲେ? କେନ୍ତା କଲେ? ଆଗୋ ଚତୁର୍ଦ୍ଧା ରୂପ ଗୋ କୃଷ୍ଣ, ଆର୍ ସେ କାଳେ ହୋଇଲେ। ଆର୍ ଶାନ୍ତିପନି ଗୁରୁ ଦେଖି ଗୋ ମାଇ ନମସ୍କାର କଲେ। ନଡ଼ିଆଟେ ଦେଇଦେଲେ। ହଁ, ହଁ। ଶାନ୍ତିପନି ଗୁରୁ କହିଲେ, ବାବୁ, ତୁଇ ତ ମନୁ ବିଦ୍ୟା ଶିକ୍ଷା କଲୁ କୃଷ୍ଣ ଭଗବାନ। ହଁ, ହଁ। ଆର୍ ତୁଇ ନିଜେ ମତେ ଚତୁର୍ଦ୍ଧା ରୂପ ଦେଖିକରି ମତେ ମୁକ୍ତି ପଥକେ ନେଇଗଲୁ। ଆର୍ ମୁଇଁ ତତେ ଗୁଟେ ଜିନିଷଟେ ନଉଛେଁ, ତୁଇ ନେଇକରି ଯା ବୋଇଲି। କାଣା ଦେଲେ? କାଁ ଜିନିଷ ଦେଲେ ଜାନି କାଁ? ଆଗୋ ମୋର୍ ମାଇ। କହ ଗୋ ବାବୁ। ପ୍ରଥମରେ କାହାଠାନୁ କୃଷ୍ଣ ସେ ଜିନିଷ ପାଇଥିଲେ ଜାଣିଛ କାଁ? କାହାନୁ? ଆଗୋ ପଞ୍ଚଜନ୍ୟ ଶଙ୍ଖ ମାଇ ମୋର ଗୁରୁ ଗୋ ଦେଇଥିଲେ। ମହାଭାରତ ଯୁଦ୍ଧରେ ଗୋ ଶ୍ରୀକୃଷ୍ଣ ଫୁଙ୍କିଲେ। ସଖା, ବହିର ନାଁ କହିଦେଲେ ସିନା ଜାନବେ। ଆରେ ଅବିଶ୍ୱାସ ଥିଲେ ମାଇ ଗୋ ଦେଖିବ ହରିବଂଶ। ଏ ଚତୁର୍ଥ ଖଣ୍ଡର କଥା ଗୋ ଚାଣ୍ଡାଳ ନାଗର ରସ।